ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୁହାର ବଲାଙ୍ଗୀର। କେନ୍ତା ଅଛନ୍ ସମସ୍ତେ? ଦେଖୁନ୍, ପଛଆଡ଼େ କେନ୍ତା ପୁରା କୁହୁଡ଼ି ଢାଙ୍କି ଆସୁଛେ ଦେଖୁନ୍। ହେଲେ ବି ନା, 2 ଦିନ ହେଲାନ ଥଣ୍ଡା ଟିକେ କମ୍ ଲାଗୁଛେ। 2 ଦିନ ମାନେ ଆଗରୁ ଯେତେ ଲାଗୁଥିଲା, ଟିକେ କମ୍ ଲାଗୁଛେ। ଆଉ ଏବେ ଏଇଟା ମୁଇଁ ଆମର୍ ଛାତ ଉପରେ ଅଛେଁ, ମାନେ ଟିକେ ଚଲାଚଲି କରୁଛେଁ। ଦେଖୁନ୍, ଏବେ ଟାଇମଟା ହଉଛେ 6। ତାପରେ ମାନେ ଏନ୍ତା କୁହୁଡ଼ି ଢାଙ୍କବା ଯେ ନିକେ ପୁରା ରୋଡ ରାସ୍ତାର କିଛି ନାଇଁ ଦିଶେନ। ଦେଖୁନ୍, ଏବେ କେନ୍ତା ଦିଖୁଛେ, ଖାଲି ଟିକେ କେନ୍ତା ଢାଙ୍କି ଯାଉଛେ ଦେଖୁନ୍। ଏଟା ଧୀରେ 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 ଆସୁଛେ କି ପୁରା ଅନ୍ଧାର କରିଦେବା ସବୁଆଡ଼େ। ଦେଖୁନ୍, ବାପରେ! ଏଥିର୍ ଲାଗି ବୋଲି ହିଁ ମାନେ ଏ ସିଜନରେ ଟିକେ ଜ୍ୟାଦା ଆକ୍ସିଡେଣ୍ଟ ହେସି। ଆଉ ଟିକେ ଦେଖିକରି ଯେନ୍ ଭାଇମାନେ ଇଆଡ଼େ ସିଆଡ଼େ ବି ଯାଉଛନ୍, ଦେଖିକି ଟିକେ ଯାଉନ୍।